ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଆପଣଙ୍କର ଦୋସ୍ତ ପ୍ରମୋଦ ଆଉ ଆପଣମାନେ ଦେଖୁଛନ୍ ମୋର୍ YouTube channel PK take SBP। ତ ଆଜିର୍ ଇ ଭିଡ଼ିଓନେ ଆମେ ଜାନମା କି ଯଦି ଆପଣଙ୍କର ୟୁଟ୍ୟୁବ୍ ଚ୍ୟାନେଲ୍ନେ କପିରାଇଟ୍ କିମ୍ବା କପିରାଇଟ୍ ଷ୍ଟ୍ରାଇକ୍ ଆଇଛେ ହେଲେ କେନ୍ତା ଚେକ୍ କରିପାରବେ। ତ ଭିଡ଼ିଓ ଭଲ୍ ଲାଗଲେ ଗୁଟେ ଲାଇକ୍ ଆଉ ସେୟାର ଆଉ ମୋର୍ ଇ ଚ୍ୟାନେଲ୍ PK take SBP କେ ସବସ୍କ୍ରାଇବ୍ କରବେ, ତଲେ ଥିବାର ଲାଲ୍ ବଟନ୍କେ କ୍ଲିକ୍ କରିକିନା ଅଲ୍ନେ କ୍ଲିକ୍ କରିଦେବେ, ଯେତେ କିନା ବି ମୁଇଁ ଭିଡ଼ିଓ ଛାଡ଼ବି ପହିଲା ପହଞ୍ଚିଯିବା ତୁମର୍ ଠାନ୍କେ। ତ ଭିଡ଼ିଓକେ ଷ୍ଟାର୍ଟ କରବାର ପୂର୍ବରୁ ମୁଇଁ ଇଟା ମୋର୍ ରିକ୍ୱେଷ୍ଟ ହେ, ଆପଣ ସବସ୍କ୍ରାଇବ୍ କରିଦେବେ, ମୋର୍ ଆଶା ଅଛେ। ତ ଚାଲ ଭିଡ଼ିଓକେ ଷ୍ଟାର୍ଟ କର୍ମା। ପହିଲା ଯିବେ ଆପଣମାନେ କ୍ରୋମ୍ ବ୍ରାଉଜର୍ ଠାନ୍କେ। କ୍ରୋମ୍ ବ୍ରାଉଜର୍ ଠାନ୍କେ ଗଲା ପରେ ଆପଣ ଇନେ ୟୁଟ୍ୟୁବ୍ ସର୍ଚ୍ଚ କରି ପକାବେ। ଇନେ www.youtube.com ବି ଲେଖି ପାରବେ। ଆଉ ଇନେ ଆପଣଙ୍କର ୟୁଟ୍ୟୁବ୍ର ଲୋଗୋ ଅଛେ, ଇନେ କ୍ଲିକ୍ ବି କରିପାରବେ। ତ ମୁଇଁ ୟୁଟ୍ୟୁବ୍ନେ ଜାକିଦେଲି। ଜାକିଦେଲା ପରେ ଥ୍ରୀ ଡଟ୍ନେ କ୍ଲିକ୍ କରିକିନା ଡେସ୍କଟପ୍ ସାଇଟ୍ନେ କ୍ଲିକ୍ କରିଦେବେ। ୟୁଟ୍ୟୁବ୍ ଆପଣଙ୍କର ପଲେଇ ଆଇବା, ଲ୍ୟାପଟପ୍ନେ ଯେନ୍ତା ଓପନ୍ ହେସି ଏନ୍ତା, ଲ୍ୟାପଟପ୍ କିମ୍ବା PCନେ ଯେନ୍ତା ଓପନ୍ ହେସି ଏନ୍ତା ପଲେଇ ଆଇବା। ତାପରେ ପଲେଇ ଆଇଲା ପରେ ଟିକେ ଜୁମ୍ କରିକିନା ଉପରେ ହେନେ ଦେଖ ଅଛେ ତୁମର୍ ଚ୍ୟାନେଲ୍ ଲୋଗୋ ପୁରା କୁନା ଠାନେ, ତୁମର୍ ଚ୍ୟାନେଲ୍ ଲୋଗୋ ଠାନେ କ୍ଲିକ୍ କରିଦେବେ। କ୍ଲିକ୍ କରିଦେଲା ପରେ ଆପଣଙ୍କର ଠାନେ ପଲେଇ ଆଇବା ଗୁଟେ your channel କହିକିନା। ୟୋର୍ ଚ୍ୟାନେଲ୍ନେ କ୍ଲିକ୍ କରିଦେବେ ଆପଣ। ୟୋର୍ ଚ୍ୟାନେଲ୍ନେ କ୍ଲିକ୍ କରିଦେଲା ପରେ ଇନେ ଦେଖ ଦୁଇଟା ଅପସନ୍ ହେଲା। ପୁରା ଦେଖ, ଗୁଟେ ହେଲା କଷ୍ଟମ୍ ଚ୍ୟାନେଲ୍ ଆଉ ଗୁଟେ ହେଲା ମ୍ୟାନେଜ୍ ଭିଡ଼ିଓ। ତ ତୁମେ ସିମ୍ପଲି ମ୍ୟାନେଜ୍ ଭିଡ଼ିଓ ଠାନେ କ୍ଲିକ୍ କରବ। ମୁଇଁ କରିଦେଲି ମ୍ୟାନେଜ୍ ଭିଡ଼ିଓ ଠାନେ କ୍ଲିକ୍। କ୍ଲିକ୍ କରିଦେଲା ପରେ ଆପଣଙ୍କର ଯେତେ ବି ଭିଡ଼ିଓ ଅଛେ ଇଠାନେ ପଲେଇ ଆଇବା ସବୁ। ଇନେ ତୁମର୍ କପିରାଇଟ୍ କିମ୍ବା କପିରାଇଟ୍ କ୍ଲେମ୍ ଆଇଛେ ହେଲେ ଦେଖିପାରବେ। ଦେଖ ମୋର୍, ଦେଖ ସବୁଥି ନୋନ୍ ନୋନ୍ ଲେଖା ଅଛେ, ମାନେ ଏଇଟା ତୁମର୍ କପିରାଇଟ୍ ନି ଆସି ଗୁଟେ। ଯଦି ବା ଗୁଟେ ପେଜ୍ନେ ତୁମର୍ ସବୁ ଭିଡ଼ିଓ ନି ଦେଖାବାର୍ ହେଲେ ଇନେ ଆଉ ଗୁଟେ ପେଜ୍ ଠାନ୍କେ ବି ଯାଇପାରବେ। ଦେଖ, ଇଠାନେ କ୍ଲିକ୍ କରବେ, ଆଉ ଗୁଟେ ପେଜ୍ ଓପନ୍ ହେଇଯିବା। ଇନେ ବି ଚେକ୍ କରିପାରବେ ଆପଣ। ମୋର୍ ତ ଗୁଟେ କପିରାଇଟ୍ ନି ଆସି, ସେଥିର୍ଲାଗି ସବୁଆଡ଼େ ନୋନ୍ ନୋନ୍ ଲେଖାଅଛେ। ହଁ, ଆଉ ଖାଲି କପିରାଇଟ୍ ଭିଡ଼ିଓ ମାନକେ ଦେଖବାର୍ ଲାଗି ଚାହୁଁଥିବେ କିମ୍ବା କପିରାଇଟ୍ ଷ୍ଟ୍ରାଇକ୍ ଭିଡ଼ିଓ ମାନକେ ଦେଖବାର୍ ଲାଗି ଚାହୁଁଥିବେ ବେଲେ ଦେଖ, ଇଟା ଜୁମ୍ କର, ଇନେ ତିନିଟା ଲାଇନ୍ ଅଛେ, ଦେଖ, ତିନିଟା ଲାଇନ୍ନେ କ୍ଲିକ୍ କରିଦେବେ। ତାରପରେ ଏଠାନେ ଅପସନ୍ ପଲେଇ ଆଇବା କପିରାଇଟ୍ କ୍ଲେମ୍ସ। ତ ଆପଣ ଏଠାନେ ଜାକିଦେବେ। ଜାକିଦେଲା ପରେ ସବୁ ଭିଡ଼ିଓ ପଲେଇ ଆଇବା ତୁମର, ଯଦି ବା କପିରାଇଟ୍ ଅଛେ ହେଲେ କିମ୍ବା କପିରାଇଟ୍ କ୍ଲେମ୍ ଅଛେ ହେଲେ। ତ ମୋର୍ ଗୁଟେ ଦିନ ସେଥିର୍ଲାଗି ପଲେଇ ଆଇଲା, ଏଠାନେ ଲେଖିଦେଲା "No matching videos, please try again"। ମାନେ ମୋର୍ ଥି ଗୁଟେ କପିରାଇଟ୍ କିମ୍ବା କପିରାଇଟ୍ କ୍ଲେମ୍ ନିନ, ହେଥିର୍ଲାଗି ମୋର୍ ଏନ୍ତା ଲେଖିଦେଲା। ତ ତୁମେ ବି ଚେକ୍ କରି ପକା ତୁମର୍ ଚ୍ୟାନେଲ୍, ଯଦି ବା ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ହେଲେ। ଆଉ ଯଦି ବି ତୁମର୍ ୟୁଟ୍ୟୁବ୍ ଚ୍ୟାନେଲ୍ ନିନ ହେଲେ, ଯାହାର ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ତୁମର୍ ସାଙ୍ଗମାନକେ ସେୟାର କରିଦିଅ ଭିଡ଼ିଓଟା, ତାର୍ ଲାଗି ୟୁଜଫୁଲ୍ ଭିଡ଼ିଓ ଏ। ତ ଆଜିର୍ ଇ ଭିଡ଼ିଓନେ ମୋର୍ ଏତ୍କି ବତାବାର ଥିଲା। ତ ଭଲ୍ ଲାଗିଥିଲେ ଭିଡ଼ିଓକେ ଲାଇକ୍ କରବେ, ସେୟାର କରବେ, ଆଉ କିଛି ବି ଗୁଟେ ଭଲ୍ କମେଣ୍ଟ କରିଦେବେ, ଯେନ୍ଟା ତୁମକେ ଭଲ୍ ଲାଗ୍ବା। ଆଉ ମୋର୍ ଚ୍ୟାନେଲ୍ PK take SBP କେ ସବସ୍କ୍ରାଇବ୍ କରିଦେବେ, ତଲେ ଥିବା ଲାଲ୍ ବଟନ୍କେ କ୍ଲିକ୍ କରିକିନା। ତ ଆଜିର୍ ଭିଡ଼ିଓନେ ଏତ୍କି ନ। ତ ଆଶା କରୁଛେଁ ଆପଣମାନକେ ଏଇ ଭିଡ଼ିଓଟା ଭଲ୍ ଲାଗିଥିବା। ଆଜିର୍ ଭିଡ଼ିଓ ଏତ୍କି ନ। ଜୟ ହିନ୍ଦ, ଜୟ ଭାରତ।